ତ ଆମେ ପହଞ୍ଚି ଗନୁ ଯେନ୍ ଜାଗା କହୁଥିନି, ଆର୍ ସେ ଜାଗା ଇହାଦେ ଦେଖବ ତମେ ମାନେ। ତ ଇଟା ଭିତରେ ଗୁଟେ ଗଛଟେ ଅଛେ, ଦେଖ, କେଡ଼େ ଗଛଟେ ଦେଖ ଏଟା। ଏ ଉଡ଼ି ବାବା ରେ। ଇଟା ତ ଭାଇ ମାନେ ଦେଖୁଛ, ଆମେ ଯେନ୍ତା ପଲେଇ ଆଇଛୁ ହେନ୍ତା ବୁଆ ମାନେ ମାଛ୍ ମାରି ଆସଲେନ। ବୁଆ, ମାଛ୍ ଲଗା ମାଙ୍ଗେ। ଆମେ ବୋଲି ତ ଆଇଛୁ। ତ ହ୍ୟାଲୋ ଗାଇସ୍, ହାଏ, ସବୁ ଭଲସେ ବାଗିର୍ ଲାଗୁଛେ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆର୍ ଦେଖିପାରୁଛ, ଭାଇ ମାନେ ଆଇଛନ୍, ଆଜ୍ ଗୁଟେ ଟିକେ ବୁଲି ଯାଉଛୁ ନୂଆ ଜାଗା ଗୁଟେ। ତ ବର୍ଷା ବି ହଉଛେ, ପାନି ଭରି ବି ପଡୁଛେ। ତ ଯିମା, ଗାଡ଼ି ବି ଆଧା ଇଥିରି ଗାଡ଼ି ବି ଗଲା ନ ଆଗକେ, ଆମେ ଯେନ୍ ଜାଗା ଯିମା। ତ ଚାଲ ଦେଖମା ଆଗକେ। Hello guys. ବାଃ, ଇଟା ସବୁ ଦେଶୀଟା ଅଛେ ରେ। ଏଇ। ଦେଖୁଥିବ ଯେନ୍ତା ଆମେ ପଲେଇ ଆଇଲୁ, ପାହାଡ଼ ପାଖକେ ହେଇଗଲା। ଆମେ ଯିମୁ ସେ ଆର ସାଇଡରେ ବିଲ୍ଡିଂ ମାନେ ପଡୁଛେ, ଏଟା କାଣା ବନବା? ତ କାଣା ବନବା ଯେ ଭାଇ, ଆମେ ତମକୁ ଆର ଭିଡିଓ ଦେଖାମୁ। ତ ଇହାଦେ ଏଇଟା ଦେଖିଛ, ସେ ପାହାଡ଼ ଯେନ୍ଟା ମୁଇଁ ଦୁରିଆ ଦେଖିଥିଲି। ତ ଆମେ ଇହାଦେ ପାହାଡ଼ ଭିତରକେ ଯିମୁ। ତ ଆଗକେ ଯିମା, ଆମେ ଯେନ୍ ଡ୍ୟାମ୍‌କେ ଯିବାର ସେ ପାଖକେ ପଲେଇ ଆସ୍ଲୁନ। ତ ଆଗକେ ଯାଇକରି ସବୁ କିଛି ଦେଖମା। ତ ଚାଲ, ଇହାଦେ ଡାଇରେକ୍ଟ କିଛି ହେମା। ଇସ୍, ଦେଖି ପାରୁଛ ମୋର୍ ଭାଇ ମାନେ, ଆଗକେ ଯେନ୍ ମାନଙ୍କୁ ଯଦି ଭଲ୍ ଲାଗବା ଆଏବ ବୋଲି। ଆରୁ କେନ୍ତା କେନ୍ତା ଜାଗା ଅଛି ଦେଖାମି କି ପାରୁଥିବ ସବୁ। ଏ ପୁରା ବନେଇ ଦବ। ଏ ଇଆଡ଼େ ଦେଖ ସବୁ। ଇଏ ଉଡ଼ି ବାବା ରେ। ଇଟା ତ ପୁରା ଏକ ନମ୍ବର ଜାଗା। ଇଏ ବୁଆ, କେନ୍ତା ଜାଗା ଅଛି କିରେ? ଇଟା ହଉଛେ ମେନ୍ଟା ଯେନ୍ଟା ବନେଇ ଦବ, ମଖାନ ବଡ଼ଟା। ତ ଆଗକେ ବି ଦେଖମା। ଚାଲ, ସିନ୍ ତ କେନ୍ତା ଲାଗୁଛେ କହେବ ମୋର୍ ଭାଇ ମାନେ। ଭଲ୍ ନଜାରା ଅଛେ, ଆର୍ ଦେଖାମି ଥାଲା ଆଗକେ ଯୋଉ, ଚାଲ। ତ ଆମେ ପହଞ୍ଚି ଗନୁ ଯେନ୍ ଜାଗା କହୁଥିନି, ଆର୍ ସେ ଜାଗା ଇହାଦେ ଦେଖବ ତମେ ମାନେ। ତ ଇଟା ଗୁଟେ ଦେଖ, ଇଟା ଗୁଟେ ବଡ଼ ଡଙ୍ଗର। କାଁ ଡଙ୍ଗର ଏଇଟା? ବନ୍ନି ଡଙ୍ଗର, ବନ୍ନି ଡଙ୍ଗର। ବନ୍ନି ଡଙ୍ଗର, ମୋର୍ ଭାଇ ମାନେ, ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଆଇଛେଁ। ଆଚ୍ଛା। ତ ଇଆଡ଼େ ବି ଦେଖ ନଜାରା କେନ୍ତା ଅଛି ଯେ। ଠିକ୍ ହେ। ଇଆଡ଼େ ଦେଖ ବହୁତ କ୍ଲିନ୍ ଆର୍ ପାଏନ୍ ବି ବହୁତ କ୍ଲିନ୍ ଅଛେ ଜାଗା। ଇନର୍ ଭ୍ୟୁ ଏକ ନମ୍ବର, ପୁରା ମସ୍ତ ଆସବା। ଆରୁ ଗୁଟେ ସିନ୍ ତମେ କିହେ ମାର୍କ ନି କରବାର୍ ଥିଲେ ଥିବେ। ଆମର୍ ଇ ଡଙ୍ଗର କେ ଦେଖ, ଇଟା କାଁ ଡଙ୍ଗର ଏଇଟା? ଝାରଦେବନ, ତ ଝାରଦେବନ। ଡଙ୍ଗର ନାଁ ବି ମୁଇଁ ଜାନିଛେ, ସେ ମୋର୍ ଭାଇ କହି ଦେଇଛେ, ଝାରଦେବନ ଡଙ୍ଗର। ତ ଡଙ୍ଗର ଛୋଟ ପଡ଼ିଛେ, ହେ ଭିତରେ ଗୁଟେ ଗଛଟେ ଅଛେ, ଦେଖ, କେଡ଼େ ଗଛଟେ ଦେଖ ଏଟା। ଇ ଦେଖେ ତ। ଦେଖୁଛେଁ, ଦେଖୁଛେଁ। ଦେଖି ପାରୁଛ ଭାଇ? ତ ବହୁତ ବଡ଼ ଗଛ। ଇ ଗଛ ଯେନ୍ଟା କି ଡଙ୍ଗର କେ ବି ଖାଇ ଦଉଛେ, ହେଟା କେଡ଼େ ଗଛ ହେଇଥିବା ତମେ ଦେଖ। ଆରୁ ଯେନ୍ ମାନେ ବି ବୁଲି ଆଇବ ତ ଭାଇ ମାନେ, ଇହାଦେ ଟିକେ ରାସ୍ତା ଟିକେ ଖରାପ ଅଛେ, ଫିର୍ ବି ରାସ୍ତାଘାଟ ଚାଲିଛେ, କାମ ଚାଲିଛେ ନି, କାମ ଚାଲିଛେ। ତାର୍ ପଛେ ପୁରା ଏଇଟା ଲଟା ଲଟି ସବୁ ଜଗା ହେବାର, ସବ୍ ଆସବ ବୁଲି, ଏନ୍ତା ମସ୍ତ ଭ୍ୟୁ ଲାଗ୍ବା ଏଇ ଜାଗାରେ। ତ ଆମେ ଯେନ୍ ଜାଗାକେ ପଲେଇ ଆଇଛୁଁ ବି, ଇନୁ ଆର୍ ଗୁଟେ ଜିନିଷ୍ ଦେଖାବାର ଅଛେ। ହଁ, ଦେଖ, ସିଧା ଯେନ୍ ଦିଶୁଛେ, ଏଟା ଆମର ଟିଟଲାଗଡ଼ର ନୂଆ ମେଡିକାଲ ହସ୍ପିଟାଲ ଯେନ୍ଟା, ଏ ଡୁଙ୍ଗରି ପାଖେ ନ ଅଛେ। ଆରୁ ଇଥର ନୂଆ ନା ଖୁଲଛେ, କିଛି ଚାଲୁ ନି ହେବାର ଥାଏ। ତ ଆଗକେ ଚାଲୁ ହେବା। ତ ଭାଇ ମାନେ ଦେଖୁଛ, ଆମେ ଯେନ୍ତା ପଲେଇ ଆଇଛୁ, ହେନ୍ତା ବୁଆ ମାନେ ମାଛ୍ ମାରି ଆସଲେନ। ବୁଆ, ମାଛ୍ ଲଗା ମାଙ୍ଗେ। ଆମେ ବୋଲି ତ ଆଇଛୁ। ଦେଖ, ଟିଓ ଟୁଆ ଧରି କରି। ଇନେ ମାଛ୍ ବୋଲି ମାଛ୍ ଅଛନ୍। ବବା ମନ ଦୁଃଖ କରୁଛନ୍, ବର୍ଷା ବୁର୍ଷି ହେବା ବୋଲେ। ତ ତାହାକୁ ଆମେ ଦେଖଲା ସୋର ପାନୁ ଆର୍ ଦୁରା ଯେନ୍ ଅଛନ୍, ଯେନ୍ ବା ମାନେ ପଜାରେ ଅଛନ୍ ଥାଲ୍। ଖାଲି ମାଛ୍, ଆର୍ ଗୁଟେ ତ ଯେନ୍ଟା ପାନୁ ନି ଉଠୁଥିବା 4-5 ଦିନ ହେଲାନ। ହେନ୍କେ ଖାନା ନି ଦେସନ୍, ଦେଖୁନ୍ ସେ ପାବ ଟିକେ। ତ ଟିକେ ଯାକ ଦିଶୁଛେ। 4-5 ଦିନ ହେଲାନ ସେ ଭାଇ ପାଏନ୍ ଠାନୁ ନି ବାହାରବା। ତ ତାହେଲେ ଖାନା ଆଇନ୍ ଦେସନ୍, ଆଇନ୍ ଦେଲେ ନ। ତ ଆମେ ଇହାଦେ ତଲ୍ ଆଡ଼କେ ଯାଉଛୁଁ, ଦେଖବ ମସ୍ତ ମସ୍ତ ଭିଉ, ସିଆଡ଼େ ବି ଦେଖାମୁ। ସବୁବେଲେ ଉପରେ ବି ଦେଖାଲେ ଭଲ୍ ନାଇଁ ସେ, ତଲ୍ ଆଡ଼େ ବି ଦେଖବ ଭାଇ। ତ ଦେଖୁଛ ଭାଇ, କେନ୍ତା ଅସୁବିଧାରେ ଯିବାର ହଉଛେ, କାଦୁର ଲାଗି ଗାଡ଼ି ସ୍ଲିପ୍ ହଉଛେ। ହେଥିର୍ଲାଗି ଟିକେ ବର୍ଷା ସିଜନ୍ ଟିକେ ନି ଆସବ। ତ ଭାଇମାନେ, ଯେନ୍ତା ଦେଖାନି ହେନ୍ତା, ଆରୁ ମୌସମ ତ ଆଜ୍ ଗଡ଼ବଡ଼ ଅଛେ, ହେଥିର୍ ଲାଗି ଯାଉଛୁଁ ବର୍ଷା ବୁର୍ଷି ହେବା। ତ ଦେଖ, ଫେନ୍ ଗୁଟେ ବବା ମାଛ୍ ମାରି ଯାଇଛନ୍। ତ ଆଗକେ ଚାଲ, ଆରୁ ଦେଖମା।